ଲିଲୁ, କେତେ ମାର୍କ ଆଏବା? ମୋରଟା ତ 100ରୁ 35 ମାର୍କ ତ ଆସି ଏକା ଯିବା। +2 ଟା କେତେ ପାର ଫେଲ୍ କରବୁ? ପିରେ ହେଲେ ତ ପାସ୍ କରବୁ। ଠିକ୍ କହୁଛୁ। ଇ ସିଲୁ କାଁ ହେଲା ବୋ? ଆଡ଼େ କେନ୍ ଆଡ଼େ ଥିବା। ସାର୍, ଦେଖିନେବେ ତୋତେ ମାଷ୍ଟର, ଦେଖିନେବେ। କେନ୍ତା ହେଲା? 25ଟା କପି ପରବ ଧରି ପଲା ମାଷ୍ଟର। କପିକେ ଆଶା ନି କର, ପରିଶ୍ରମ ଟିକେ କର। ଆରେ ପରିଶ୍ରମ କେନ୍ତା ପରିଶ୍ରମ କରି ଯାଇଥିଲେ ତୁଇ? ରାତି 2 ବଜେ ତ ମୁଇଁ ଶୁଇନି, ଲାଇନ୍ ପଲେଇଗଲା, ଲାଇନ୍ ପଲେଇଗଲା, ତାପରେ ମୁଇଁ ଡିବ୍ରିରେ ନିଜେ ବନେଇଛେ କପି, ଡିବ୍ରି ଜାଲି କରି, ଜାନିଛୁ ତୁଇ? 25ଟା ନମ୍ବର ତ ଖାଲି କପି କରିଛେ, ବାକି ସବୁ ତ ନିଜର ମନୁ ଲେଖିଛେ ମୁଇଁ ପରବ। ଟୋଟାଲ କୋଶ୍ଚିନ୍ ଏକା 25ଟା ଥିଲା। 25ଟା ଥିଲା? ଯେ କାଁ ହେଲା? ପଟିଆ ମାନେ ଟପର ହେଇପାରବେ କପି କରି କରି, ଆମର ବେଲେ ମାନେ କାଁ ଲାଗୁଛୁ? ଆମେ ବି କପି କରି ଟପ୍ ହେଇପାରମା। କାଲିଆ ପେପରରେ ବାହାରବା, କପି କରି ହେଲା ଟପର, ତମକୁ କେନ୍ତା ଲାଗ୍ବା କହ? ଇତାର ପରେ ମୁଇଁ MPU ସେ କରମି ଇଞ୍ଜିନିୟରିଂ। MPU ବୋଇଲେ କାଣା ସେଟା ବୋ? MPU ବୋଇଲେ ତୁଇ କାଣା ନି ଜାନି? କହିଦେ ମିଲୁ, କହିଦେ। MPU ବୋଇଲେ କାଣା ମା? ମାହିଷ୍ମତି ପ୍ରଫେସନାଲ ୟୁନିଭର୍ସିଟି, ତୁଇ ଜାନିଲୁ। ବାହୁଲି ଯେନ୍ ପଢୁଥିଲା ହେନ କେଁ? ତୋତେ ଖେଚର ଲାଗୁଛେ କେଁ? ହେଟା ଫିଲ୍ମ ଏ, ଇଟା ରିଏଲିଟି ଏ। ରାଗ କେଁ ହଉଛୁ ସେଟା? ରାଗ ନି ହେମି କେଁ? ମ୍ୟାଥ୍ ମାଷ୍ଟର ମୋର୍ ପିଠି ଫୁଲି ଯାଇଛେ ପରବ। ମ୍ୟାଥ୍ ମାଷ୍ଟର ତୋତେ ଗୁଟେ ପିଟି ଦେବା କେଁ ବୋ? ହେଟା ଦେଖି ନଉଛେ। ଏ, ମ୍ୟାଥ୍‌ର ପେପର ହେ ଚେକ୍ କରବା। ମୁଇଁ ତ 25ରୁ 25 କପି କରିଛେଁ, ପଲେଆ, ପଲେଆ। ମୋର୍ ମାର୍କା ଲାଗି ଚିନ୍ତା ନାଇଁ ନେବୁ, ତମର୍ ଲାଗି ମୁଇଁ ପଲେଇ ଆଇଲି। ଠିକ୍ କଲୁ। ସିଏ କରି ମାଷ୍ଟରକେ ଦେଖିନେମି ଦେଖୁତା। ସିଭିଲ ଇଞ୍ଜିନିୟର ହେଇକରି ମୁଇଁ ପଇସାରେ କାନ୍ଥି କାନ୍ଥି ଦେଇଦେମି। ପଇସାର ବସ୍ତା ସିଲେଇ ଦେମି ମୁଇଁ। ପଇସାର ପୁରା ବସ୍ତା ସିଲେଇ ଦେବୁ। ମୁଇଁ ଶଲା ବସି ବସି CS କରୁଛେ, ବସି ବସି ପଇସା କମେଇ ଦେମି। କେଜି, କେଜି 10, ପାହାଡ଼ି ଆଲୁ, ପାହାଡ଼ି ଆଲୁ, ଶସ୍ତା ଲାଗଲା, ଶସ୍ତା ଲାଗଲା। ମିଲୁକେ ଟିକେ କଲ୍ କରସି, ଇଞ୍ଜିନିୟର ହେଇଯାଇଥିବା ନ। ହଁ, ହ୍ୟାଲୋ ମିଲୁ, ତୁଇ ତ ଇଞ୍ଜିନିୟର ହେଇକରି ପଇସାର କାନ୍ଥି ଦେଇଥିବୁ ବୋ। କାଣା ପଚାରୁଛୁ? ମିଲୁ ଦେଖ, 5 ବର୍ଷ ପରେ ଆମେ ଫିର୍ ସେ ଜାଗାରେ ଅଛୁଁ। ମୁଇଁ ହେଇଗଲି ବେପାରୀ, ତୁଇ ଗୁଟେ ହେଇଗଲୁ ତମେ ଠିକାଦାର। ଠିକାଦାର ନି ସେ କୁଲି। ହଏ ବୋ କୁଲି। କେନି କାମ ଛୋଟ କି ବଡ଼ ନାଇଁ ସେ ବୋ। ଆବେ ଇଟା ନେ କିଛି ଛୋଟ କାମ ହେଇପାରେ, ଇଞ୍ଜିନିୟରିଂ ପରେ କହିଦିନା ରେ। ମିଲୁ ତ ବୋ ପଇସାର ବସ୍ତା ସିଲେଇ ଦେଉଥିବା ବୋ। ହେଟା ଫୋନ କରିଦେନି ଆଉଥିବା ବୋ। ଠିକ୍ କହୁଛୁ। Sunny, चुरा लेगा रानी। ଇ ତ ସତେ କ୍ରୋଡ଼ପତି ଭଳିଆ ଲାଗୁଛି ବୋ। ପଇସାର ବସ୍ତା ସିଲେଇ ଦେଉଥିବା ବୋ। ଦିନ ରାତ ସିଲଉଛେଁ ବି ଆର୍ ଜୁଡୁଛେଁ ବି। ଗରିବ ଲୁକ ଚପଲ ଛିଡୁଲା ବୋ। ସିଲାବାରଟା ଆଜେ ଜୁଡ଼ବାରଟା 5 ଟଙ୍କାରୁ କମ୍ ନି ନିଏ ମୁଇଁ। ଇ ସିଲାବାର ଜୁଡ଼ବାର କଥା କହୁଛୁ କେଁ ତୁଇ? ସଭେ ତାମାନେ ନିଜ ନିଜ ବେପାର ନାଇଁ ବଡ଼, କୁଲ ମାର ପୁରା। ହଁ, ନିଜେ ତ କର୍ମା, ଆର୍ କାଣା ବେପାର ଟିକେ କର୍ମା, କାଣା ହେଲା କି? ଯେନ୍ଟା କର୍ମା, ଆରାମସେ କର୍ମା। ଏ, ମାଷ୍ଟର ଅଛେ, ମାଷ୍ଟର। କୁହେ, ମୋର୍ ଲୁକ ଚ ଇହାଦେ, ଆଗରୁ ପଢ଼ାପଢ଼ି କରିଥିଲେ କେନ୍ତା ହେଇଥିତା? ହେଁ? ତେ ପହଲା ଦିନୁ ପିଟମି ବୋଲୁଥିନି, ପିଟି ନି ପାରଥାଇ। ତୋତେ ଇହାଦେ ସିଓର ପିଟମି, ଧର ତାକେ। ଭିଡିଓକେ ସିରିୟସ୍ ହିସାବେ ନି ନେବ, ଭିଡିଓକେ ମଜାକରେ ନିଅ। ଆର୍ ଯଦି ଆପଣମାନକେ ଆମର ଭିଡିଓ ଭଲ୍ ଲାଗଲା ବୋଲେ ଭିଡିଓକେ ଲାଇକ୍ କର, ଆର୍ ଯେ ଚ୍ୟାନେଲ୍କେ ଯଦି ନୂଆ ହେଇକରି ଆଇଛ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କର।